ଫ୍ରେଣ୍ଡସ୍, ଫେର୍ ଗୁଟେ ମୋର୍ ନୂଆ ଭିଡ଼ିଓ ଥି ବହୁତ ବହୁତ ସ୍ୱାଗତ। ଆର୍ ଆଜ୍ ଗୁଟେ ପେଣ୍ଟିଂ ଗୁଟେ କରିଛେଁ, ଯେନ୍ଟା କି ଅବଦୁଲ କଲାମର ପଛବାଟ ତ ଦିଶୁଥିବା, ସେଟା ଅଛେ। କାମ୍ ବି ନି ସରବାର୍, ତାର୍ ଅଧା ଅଛେ। ତାର୍ ବ୍ୟାକଗ୍ରାଉଣ୍ଡ ଫ୍ୟାକଗ୍ରାଉଣ୍ଡ ଆର୍ ମିସାଇଲ୍ ଗୁଟେ ବି ଯେନ୍ଟା ଦିଶୁଛେ, ମିସାଇଲ୍ ଗୁଟେ ବନା ହେଇଛେ। ତ ଆଗର୍ ତ ସୁଟିଂ କରି ନି ପାରି, ଆରୁ ଏଟା ଅଧା ଅଧି ହେଇଛେ ପ୍ରାୟ। ବ୍ୟାକଗ୍ରାଉଣ୍ଡ ଟିକେ ମାରିଦେଲେ ହେଇଯିବା, ଆର୍ ବର୍ଡର ଫର୍ଡର ଟିକେ ଦେଇଦେମା। ତ ଇ ପ୍ରକାର ବନିଛେ କଲାମ, ଆରୁ ଏଟା ରହେଲା ମିସାଇଲ୍, ଅଧା ଅଛେ ତାର୍, ହେ ବିଟ୍ ଲାଗି ଖୁଜିଗଲା ଭଲିଆ ଦିଶୁଛେ ମଝାଥି। କଲାମକେ ମୁଇଁ ବନେଇଛେଁ, ପୁରା ଫ୍ରି ହ୍ୟାଣ୍ଡ ବନେଇଛେଁ, ଯେନ୍ଟା କି ସୀସାରେ ପହେଲା କରି କରି ଆଉଟଲାଇନ୍ ଦେଇ କରି କରାହେଇଛେ, ଗ୍ରାଫ ଫ୍ରାଫ ସିଷ୍ଟମ୍ ନାଇଁ କରି। ନେକ୍ସଟ ଗୁଟେ ଏଟାକେ ସୁଟିଂ କରମି ବୋଲି ଭାବୁଥିଲି, ସୁଟିଂ କରି ନି ପାରନି। ତ ନେକ୍ସଟ ଗୁଟେ ଷ୍ଟାର୍ଟିଂରୁ ଦେଖାମି କେନ୍ତା କରି କରସି ମୋର୍ ଷ୍ଟାଇଲ୍ରେ। ତ ଏଟାକେ ଇ ଭଲିଆ ଦିଶୁଛେ। ୟାର ଇ ଭଲିଆ ଦିଶୁଛେ, ବର୍ଡର ଦେଲେ ଭଲ୍ ଲାଗ୍ବା। ତଲେ ଗୁଟେ ଏନ୍ତା ଗୁଟେ ଟାଇପ୍ର ଡିଜାଇନ୍ କରିଦେମା। ତ ମୁଇଁ ଦେଖେଇ ଦଉଛେଁ କାଲାମ ବାବାକେ ଭଲ୍ କରି। ତ ଏଟା ବନଲା ପରେ ତାକେ ଏନ୍ତା ଗୁଟେ, ଆଉ ଗୁଟେ କଭର୍ ଦେମା, ଯେମିତି ଭଲ୍ ଲାଗ୍ବା, ତାକେ ତଲ୍ କେନ୍ ଯିବା। ମାଟିଆ କଲର୍ ଯେ। ତ ମାଟିଆଟାକେ ତାର୍ ଉପରେ ଦେବାର ଆଗରୁ ଆମକୁ ଏଟାକେ ଟିକେ ଜୁଏ ଭଲିଆ ଯେନ୍ତା ବ୍ଲାଷ୍ଟ ହେଲେ ଯେନ୍ତା ଦିଶସି, ହେନ୍ତି କରବାର ଅଛେ। ତ ମୁଇଁ ଡଷ୍ଟର ମାଧ୍ୟମରେ କରବାକେ ଚେଷ୍ଟା କରମି, ଦେଖମା କେନ୍ତା ହେବା ଯେ। ତାର୍ ଲାଗି ୟେଲୋ କଲର୍କେ ୟୁଜ୍ କରମି ମୁଇଁ, ଆର୍ ରେଡ୍ କଲର୍କେ ୟୁଜ୍ କରମି। ତ ଡଷ୍ଟରକେ କରି ଦେଖମା ଏନ୍ତା କାଣା ହେବା ଦେଖୁଁ। ଟିକେ ଲାଗ୍ବା। ତାର୍ ମାନେ ଯେ ହଲା ଯେନ୍ତା ଦିଶସି ହେନ୍ତି ପୁରା ଦିଶବାର ଅଛେ ଆମକୁ ଟିକେ, ନି କେଁ? ପୁରା ରେତି ରୁତା କରି ଯେନ୍ତା ହେବା ହେନ୍ତି କରବାର ଅଛେ ଆମକେ। ଯେନ୍ତା ବ୍ଲାଷ୍ଟିଂ ସିଷ୍ଟମ୍ କରିକି ଦେଖାବାର ଅଛେ ଆମକେ, ଭଲିଆ ଦରକାର। ପୁରା ପେଣ୍ଟିଂ କରିଦେଇଛେ। ଏଟା ଟିକେ ଲାଲଟା ଟିକେ, ଏଟା ଟିକେ ଲାଲଟା ଟିକେ। ଯେନ୍ତା ହେବା। ତାର୍ ପରେ ଏନ୍ତା ଗୁଟେ ଯେନ୍ ଘିଚ୍ମା ବୋଲଥିନି, ଏନ୍ତା ଗୁଟେ ଘିଚ୍ବା ଲାଗି ମାଟିଆ କଲର୍ ଗୁଟେ ବନେଇଦେମୁ, ମାଟିଆ କଲର୍ ଦେଲେ ଭଲ୍ ଲାଗ୍ବା। ତ ମାଟିଆ କଲର୍ ଲାଗି ମୁଇଁ ଯେନ୍ଟା ବି ହଉ, ଟିକେ ଟିକେ ମିକ୍ସ କରିଦେବି। ମାଟିଆ ଫାଟିଆ ଶିଖିବା। ଏଇ କଲର୍‌କେ ତଲେ ମାରମି ଏଛେନ୍। ମାନା। ତ ଏଇ ଭଳିଆ ଦିଶୁଛେ ଏପିଜେ ଅବଦୁଲ କଲାମ, ନାଁ ବି ଲେଖି ଦେଇଛେଁ ଉପରେ ବ୍ଲୁ କଲର୍‌ରେ, ଆଉ ମିସାଇଲ୍‌କେ ଟିକେ ଏଇଟା କରିଦେଇଛେଁ। ପିକ୍ଚରଟା ବଡ଼ ହେବାର ଥିଲା, ଯେହେତୁ ବିଟ୍ ଲାଗି ଉପରେ ନି କରି, ଇଟା ଯେନ୍ତା ଦିଶୁଛେ ହେନ୍ତି ଦିଶୁଥିତା। ସାମନାରୁ ତ ଭଲ୍ ଦିଶୁତା, ଲେକିନ୍ ଏନ୍ତା ସାଇଡ଼ରୁ ଅଲଗା ଦିଶୁଥିତା, ସେଥିର୍ ଲାଗି ପେଣ୍ଟିଂ ମାନେ ଟିକେ ଭଲ୍ ନି ହୁଏ ବୋଲିକରି ଉପରେ ନି କରି ଆର୍ ଇ ପ୍ରକାର କରିଛେଁ, ବ୍ୟାକଗ୍ରାଉଣ୍ଡ ମାନେ ଏନ୍ତି ଦେଇକରି। ପୁରା ଏଟା କଲର୍ ଟିକେ ଏଟା ପଡ଼ିଗଲା, ଏଟା ଚલો ମାରିଦେମି ଏଛନ୍। ଆଉ ନାଁର ଆଗାଡ଼ି ଡିଆର୍ ଗୁଟେ ଲେଖବାର ଅଛେ, ଡିଆର୍ ଏପିଜେ ଅବଦୁଲ କଲାମ ହେବା ଯେନ୍ତା। ତ ଦେଖିପାରୁଥିବ, ଏଇ ଭଳିଆ ହେଲା ଏପିଜେ ଅବଦୁଲ କଲାମଟା। ଆର୍ ଏତ୍କି ତି ଇଟାକେ ବନ୍ଦ କରିଦେମା। ଆଉ ସେନ ଏଟା ଲେଖବାର ଅଛେ, ତିରୋଧାନ ଆରୁ ଜନ୍ମଗ୍ରହଣ। ତ ସେନ ଲେଖମା ତିରୋଧାନ ଆରୁ ଜନ୍ମଗ୍ରହଣ। ଏତ୍କି ଖାଲି ବାକି ଅଛେ, ନାଇଁ ତ ସବୁ କାମ ସରିଗଲା ନା, ପ୍ରାୟ ସରିଗଲା ବେଲେ ଚଲେ। ତ ତାର୍ ସାଙ୍ଗେ ସାଙ୍ଗେ ଆର୍ ଗୁଟେ ଜିନିଷ୍ ଦେଖାମି ମୁଇଁ, ଯେନ୍ଟା କି ସ୍କୁଲର ହେଡ଼ିଂ, ହେଡ଼ିଂ ତ ନି, ଭିତରର୍ ଯେନ୍ ଉପରେ ଯେନ୍ ନାଁ ଲେଖା ହେଇସି, ତାର୍ ଲାଗି ଗୁଟେ ଏକ୍ସଟ୍ରା ଗୁଟେ ସେପାରେଟ୍ ବନା ହେଇଛେ, ତାର୍ ଲାଗି ବୋର୍ଡ ଗୁଟେ, ଯେନ୍ଟା ଦେଖି ପାରୁଥିବ, ଟେରାକୋଟା କଲର୍ ବ୍ୟାକଗ୍ରାଉଣ୍ଡ କରି କରି ହ୍ୱାଇଟ୍ ପ୍ଲାଷ୍ଟିକ୍ ପେଣ୍ଟରେ ଲେଖା ହେଇଛେ ଏଟା। ଆଉ ଏଟାକେ ତ ତଲର୍ ଯେନ୍ ଦୁଇ ଲାଇନ୍ ଯେନ୍ ଛୋଟ ଛୋଟ ଅକ୍ଷର ଅଛେ, ସେଟାକେ ମୁଇଁ ପ୍ଲାଷ୍ଟିକ୍ ବ୍ରଶ୍ ଲେଖିଛେଁ। ଆରୁ ଉପରଟା ହେୟାର ବ୍ରଶ୍ ଆଏ, ଯେନ୍ଟାକି ଟିକେ ସର୍ଟ ଟାଇପ୍‌ର ରହିସି, ବେଶୀ ବି ସର୍ଟ ନାଇଁ, ମିଡ଼ିୟମ୍। ତ ସେଥିରେ ଲେଖାଲାଟା ଗାନ୍ଧୀନଗର ସରକାରୀ ଉଚ୍ଚ ବିଦ୍ୟାପୀଠ ସରଙ୍ଗିପଡ଼ାକେ। ଆର୍ ତଲର୍ ଦୁଇ ଲାଇନ୍ ଯେନ୍ଟା ଏ ବ୍ରଶ୍ ଲେଖାଟା। ତ ଠିକ୍ ଅଛେ, ଦେଖା ହେବା ଆର୍ ଗୁଟେ ଭିଡ଼ିଓରେ।